ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଜି ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ନୂଆ ରେସିପି ନେଇକରି ଆସିଛେଁ, ଯେନ୍ଟା କି ସମସ୍ତେ ପସନ୍ଦ କରିପାରବେ। ଆଉ ଇ ରେସିପିର ନାଁ ହଉଛେ ପଣସର ପକୋଡ଼ା। ଆସୁନ୍, ମୁଇଁ ଆଜିକା ଇ ପଣସର ପକୋଡ଼ା କେନ୍ତା କରି ବନାମି, ଆପଣମାନେ ସମସ୍ତେ ଭିଡିଓକେ ଧ୍ୟାନରେ ଦେଖିବେ। ଇ ପଣସ ପକୋଡ଼ା ବନାବାର୍ ଲାଗି ଫାର୍ଷ୍ଟ ମୁଇଁ କାଣା କରିଛେଁ, ପଣସକେ କାଟି ଦେଇଛେଁ। ଆଉ ତାପରେ ଏଟାକେ ଏବେ ପଣସକେ ସିଝେଇ ଦେମି। ଏ ଦେଖୁନ୍, ପ୍ରେସର କୁକର ବସେଇଛେଁ। ଗ୍ୟାସ୍ ଅନ୍ ହେଲା, ଏ ପଣସକେ ଇନ ସିଝା ହେବା। ଇନ ଆପଣ ଲୁଣ ବି ଟିକେ ପକେଇ ଦେଇଥିବେ, ଯାହାଦ୍ୱାରା ପଣସଟା ଭଲ୍ ଭାବରେ ସିଝି ପାରବା। ତାପରେ ଇନ ପାଣି ଆଡ୍ କରବେ। ଦେଖୁନ୍, ପାଣି ଆଡ୍ କରାହେଲା। ତାପରେ ପ୍ରେସର କୁକରର ଢାକନକେ ବନ୍ଦ କରି କରି ତାକେ ସିଝବାର୍ ଲାଗି ଛାଡ଼ିଦେମି। ଦେଖୁନ୍, 10 ମିନିଟ୍ ହେଇ ସାରଲାନ। ଏବେ ମୁଇଁ ଦେଖୁଛେଁ ଯେ ଇଟା ସିଝିଛେ କି ନାଇଁ। ପ୍ରେସର ଖୁଲି କରି ଦେଖମା। ଦେଖୁନ୍, ଇଟା ସିଝି ଯାଇଛେ। ଆଉ ଏଟାକେ ଗୁଟେ ବାଉଲରେ ଟ୍ରାନ୍ସଫର କର୍ମା। ଏଟା କେତେ ସୁନ୍ଦର ସିଝି ଯାଇଛେ। ଏଟାକେ ଏବେ ଆମେ ମ୍ୟାରିନେଟ୍ କରି କରି ଅଧା ଘଣ୍ଟା ଲାଗି ରଖିଦେମା। ତ ମୁଇଁ ଇନ ସବୁ ଇନଗ୍ରେଡିଏଣ୍ଟ ରେଡି କରିଛେଁ, ଯେନ୍ ଯେନ୍ଟା ମ୍ୟାରିନେଟ୍ରେ ଲାଗବା। ତ ଫାର୍ଷ୍ଟ ଏଟା ରଖିଛେଁ ମିର୍ଚା ଗୁଣ୍ଡ, ଆଉ ତାପରେ ଅଛେ ଏଇଟା ଗରମ ମସଲା ପାଉଡର, ତାପରେ ହଲ୍ଦି ପାଉଡର, ଭେସୁଙ୍ଗା ପତର, ଆଉ ତାପରେ ଏଇଟା ହଉଛେ ଜିରା ଧନିଆ ପାଉଡର, ଆଉ ଏଇଟା ଲୁଣ। ତାପରେ ଏଇଟା କିନି ରଖୁଛେଁ, କର୍ନଫ୍ଲୋର ପାଉଡର ରଖୁଛେଁ। ଏବେ ଚାଲୁନ୍ ମ୍ୟାରିନେଟ୍ କର୍ମା। ଫାର୍ଷ୍ଟ ଇନ ମୁଇଁ ପକାମି, ହଲ୍ଦି ଗୁଣ୍ଡ ପକାମି, ମିର୍ଚା ଗୁଣ୍ଡ, ଏଟା ହଉଛେ ଜିରା ଧନିଆ ଗୁଣ୍ଡ, ଏଟା ହଉଛେ ଗରମ ମସଲା ପାଉଡର। ତାପରେ ଭେସୁଙ୍ଗା ପତର କାଟି କରି ଏଇଟା ରଖିଦେମି, ଏଇଟା ପକାମି। ତାପରେ ଅଦା ଲେସୁନ୍ ପେଷ୍ଟ ପକାମା ଇନେ। ତାପରେ କର୍ନଫ୍ଲୋର ପକାମା। ଟିକେ ଜଷ୍ଟ ଲୁଣ ପକାମା, ଯେହେତୁ ସିଝଲା ବେଲେ ଲୁଣ ଦିଆହେଇଛେ, ଏବେ ନି ପକାଲେ ବି ହେବ, ଟିକେ ଜଷ୍ଟ ଲୁଣ ପକେଇଦେମା। ତାପରେ ଏଟାକେ ଭଲସେ ଗୋଳେଇ କରି ରଖିଦେମା। ଦେଖୁନ୍, ଏଇଟା ମ୍ୟାରିନେଟ୍ କରି କରି ଏବେ ଏଟାକେ ଅଧା ଘଣ୍ଟା ଲାଗି ଫ୍ରିଜରେ ରଖିଦେଇଥିମା, ବାହାରେ ରଖି ବି ପାରବେ। ଫ୍ରେଣ୍ଡ, ଏଟା ମ୍ୟାରିନେଟ୍ ହେଇଯାଇଛେ, ଅଧା ଘଣ୍ଟା ଲାଗି ମ୍ୟାରିନେଟ୍ କରି କରି ରଖିଦେଇଥିନି। ଏବେ ଆମେ ଏଟାକେ ଛାନମା। ତେଲ୍ ପକାମା ଫାର୍ଷ୍ଟ, କଡ଼େଇ ଗରମ ହେଇଯାଇଛେ, ତେଲ୍ ପକାମା। ଇଆଡ଼େ ଗୁଟେ ପେପର ବି ରଖିଦେଇଥିବେ, ଯାହାଦ୍ୱାରା ଏଇ ତେଲଟା ସବୁ ଇନ ପେପର ନେ ଆବଜର୍ବ ହେବ। ଦେଖୁନ୍, ତେଲ୍ ଗରମ ହେଇଯାଇଛେ, ଏବେ ଆମେ ଏଟାକେ ଯେନ୍ ମ୍ୟାରିନେଟ୍ କରି ରଖିଥିଲା, ଏଟାକେ ପକାମା। ଆଉ ଟିକେ ଗୋଳେଇ ଦେମା। ଦେଖୁନ୍, ଏଇଟା କେତେ ସୁନ୍ଦର ରେଡ୍ ରେଡ୍ ହେଇ ସାରଲାନ, ହେଇ ଆସଲାନ ପୁରା। ଏବେ ଆମେ ଏଟାକେ କାଢ଼ିଦେମା। ଦେଖୁନ୍, ପୁରା ଭେଜ୍ ପକୋଡ଼ା ଏନ୍ତା ଦିଶୁଛେ, ଚିକେନ୍ ପକୋଡ଼ା ଏନ୍ତା ଦିଶୁଛେ ପୁରା, କିନ୍ତୁ ଏଇଟା ଭେଜ୍ ପକୋଡ଼ା। କେତେ ସୁନ୍ଦର କଲର୍ ହେଇଛେ। ଦେଖୁନ୍, ଆମର୍ ପକୋଡ଼ା କେତେ ସୁନ୍ଦର ହେଇଛେ। ଆପଣମାନେ ଦେଖିପାରୁଥିବେ, ଇନ ପକୋଡ଼ାଟା ପୁରା ରେଡି ହେଇକରି ଅଛେ। ଆଉ ମୁଇଁ ଏଟାକେ ଛୋଟ ଛୋଟ ପିସ୍ ନେ କାଟିଥିଲି, ଯେହେତୁ ଏଇଟା ତାର୍ ଭିତରେ ମସଲା ସବୁ ଭଲସେ ଭେଦି ପାରବା ବୋଲିକରି। ଆଉ ଏଇଟା ପୁରା ରେଡି ଅଛେ ଏଛେନ୍। ମୁଇଁ ଇନ କିଛି ଆର୍ଟିଫିସିଆଲ କଲର୍ ନାଇଁ ଆଡ୍ କରି, ଆଉ ଆପଣମାନେ ଚାହିଁଲେ ଆଡ୍ କରିପାରବେ। ବାକି ମତେ ନ୍ୟାଚୁରାଲ୍ ସବୁ ଭଲ୍ ଲାଗ୍ସି ବୋଲିକରି ମୁଇଁ ନ୍ୟାଚୁରାଲ୍ ଏକା କିଛି ଆଡ୍ ନାଇଁ କରି, ତ ନ୍ୟାଚୁରାଲ୍ କଲର୍ ହିଁ ଦେଇଛେ। ତ ଏଟାକେ ଆପଣମାନେ ଭାତ କିମ୍ବା ରୁଟି ସାଙ୍ଗେ ଖାଇପାରବେ। ଆଉ ଇ ମୋର୍ ଭିଡିଓଟି ଯଦି ଭଲ୍ ଲାଗଲା ଆପଣମାନଙ୍କୁ, ତାହେଲେ ଲାଇକ୍ କରବେ, ସେୟାର କରବେ। ଆଉ ଯଦି ଇ ଚ୍ୟାନେଲ୍ରେ ଏନ୍ତା ନୂଆ ନୂଆ ଭଲ୍ ହେଲ୍ଦି ରେସିପି ମାନେ ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। Thank you.